ମୋର୍ ସାଙ୍ଗେ ଏନ୍ତା ହେଇଯିବା ବୋଲିକରି ମୁଇଁ ତ କେବେ ଭାବି ବି ନାଇଁ ଥି ପୁରା। ଚାଲ ଆଗକେ କହିବି, ଚାଲ କାଣା ହେଲା ଯେ। ହେଲୋ ଗାଇଜ୍, ଜୟ ମା ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆର୍ ନୂଆ ବ୍ଲଗ୍କେ। ଆଜି ଅନ୍ଧାର ନୁ ଉଠଲୁ ଆରୁ କାଏଁ ଯେ ଡେଲି ଆଣି ଯିବା ସେ କେନ୍ତା ନୁ ବିହାଘରଟା। ଆମ ଅଜାର ମୁଇଁ ବାହାରି ଯାଇସୁଁ ଡେଲି ଆନବାର୍ ଲାଗି। ଫାଇନାଲି ପହଞ୍ଚି ଗଲୁ, ଡଙ୍ଗରକେ ପହଞ୍ଚି ଗଲୁ ନା, ଡଗରେ ବୁଲୁଛୁଁ ଏଇଟା ଡେଲି। ଫାଇନାଲି ମିଲିଗଲା ଡେଲି ଗୁଟେ ବଲନୁ। ରେଙ୍ଗାଲ ଡେଲି ଯିବା, ଆମ ଅଜା ପୂଜା ପୂଜି କରି ପକାସନ୍। ଦେସି ଟଣା ଚୋଟ୍ ଦୁଇ ତିନ୍ ଚୋଟ୍ ଯେ ପୁରା ନାଇଁ ଢୁଲୁଥିଲି ଯେ ପେଲି ଦେସନ୍ ଟିକେ। ପେଲି ଦେଲା ଭିତରେ ପୁରା ଢୁଲି ଯାଇସି ନା ସେ ଆଡ଼କେ। ଢୁଲି ଗଲାକେ ମୁଇଁ ଉପରକେ ବୁଇ ଆନଲି ଯେ ଇଟା ଚଞ୍ଚରା ଚୁଞ୍ଚରି କରୁଛନ୍ ଆମ ଅଜା। ଚଞ୍ଚରା ଚୁଞ୍ଚରା କରି ଆଏଲା ବେଲେ ଦେଖସି ଯେ ବୁଆ, ଯେନ୍ତା ରାସ୍ତା ଯେ ମାନେ ବି ନାଇଁ ଚାଲି ହେବେ, ହେନ୍ତା ଜାଗାନେ ମୁଇଁ ଗାଡ଼ି ଆନିଛେଁ ଆଜି, ପୁରା ହଇରାଣ ହେଇଗଲୁ ପୁରା। ଟିକେ ଗାଡ଼ି ନାଇଁ ଆସେ ରେ, ଦୁଇ ଲୋକ୍ କେନ୍ତା ନା, ତ ଏ ପାଖେ ଗାଡ଼ି ରଖା ହେଇଥିଲା, ଆମ ଅଜା ଏ ପାଖେ ରଖିଥିଲେ। ଆରୁ ଆସ୍ଲା ବେଲେ ଫାଇନାଲି ପହଞ୍ଚି ଗଲୁ ଆମର୍ ଗାଁକେ। ଇଟା ବୋଟେ ପାଖେ ଡାଲ୍ ଦୁରା ରଖି ଦେଇକରି ଡେଲିକେ ଆନ୍ଲୁ ଘରକେ। ଘରକେ ଆସ୍ଲା ବେଲେ ପୁରା ବଜା ବାଲେ ମାନେ ଆସିଥିସନ୍ ନା, ପୁଞ୍ଜି ପୁଞ୍ଜା ଦେଇକରି ବଜା ବାଲେ ବଜା ବଜା ଷ୍ଟାର୍ଟ କରିଦେସନ୍, ପୁରା ଧୁମ୍ ବଜା ବଜେଇ ପକାସନ୍। ଟିକେ ପରେ ସେ ଲଗ୍ନିଆ ବି ଆସିଥିସନ୍ ବେଲେ ପାଞ୍ଚଟା ଗରିଆ ନାଇଁ ଇଟା, ହଁ, ଶାବଲ୍ ଧରିକରି ଭଞ୍ଜାକେ କୁଡ଼୍ ବୋଲିକରି ଧରେଇ ଦେସନ୍ ଶାବଲ୍। ବରୋ ପିଲାକେ କୁଡ଼େଇ ଦଉଛନ୍, ଆଡ଼େ ଖାଲ୍ କାଏଁଟା କରବ? ଠିକ୍ ଖାଲ୍ ଖୁଲି କୁଡ଼ି ସାରଲା ପରେ ସେ ଲୋକ୍ କାଁ କାଣା ହଲ୍ଦି ଫଲ୍ଦି କାଁ କାଣା ମାନେ କାଏଁ ଜବଲ୍ ଫବଲ୍ ମାନେ ଦେଇ ଦେସନ୍। ତାର୍ ଘରର୍ ଲୋକ୍ ସବୁ କୁଟୁମ୍ ବାପ ଆସିକରି ଡେଲିକେ ଗାଡ଼ି ପକାସନ୍, ହରି ବୋଲ ବୋଲିକରି। ଗଛ୍ ଗାଡ଼ବାର ପାଏନ୍ ନାଇଁ ଦେବା ବୋଲିକରି ଗରିଆର୍ ପାଏନ୍, ପାଞ୍ଚଟା ଗରିଆର୍ ପାଏନ୍ ଟିକେ ଟିକେ ଦେଇ ପକାସନ୍। ବାଏ ଗାଇସ୍, ଆଜିର୍ ଭିଡ଼ିଓ ଏତ୍କି। ସନ୍ଧ୍ୟାନେ ଦେଖମା ବାକି ଭିଡ଼ିଓ ସୁଟିଂ କରି କରି।